ନମସ୍କାର ଚାଷୀ ବନ୍ଧୁ, ଆପଣ ମାନକେ ଟେକ୍ନିକାଲ ଗୁଲଶନ ୟୁଟ୍ୟୁବ ଚ୍ୟାନେଲ କେ ସ୍ୱାଗତ ଜଣାଉଛେ। ଦର୍ଶକ ବନ୍ଧୁ, ଆପଣ ମାନେ ଜଣେ ଚାଷୀ, ଆପଣ ମାନେ ରବି ଫସଲ କରୁଛନ୍, ଯେ ଅଲଗା ଚାଷୀ ମାନଙ୍କର ଭଲିଆ ଆପଣ ମାନେ ନିଜର ସୋଲାର ବୋରୱେଲ ରେ ଧାନ ଚାଷ କରୁଛନ୍ ଆର୍ ଆପଣ ମାନେ ଧାନ ମଣ୍ଡି ପଞ୍ଜୀକରଣ କରବାର ଲାଗି ଚାହୁଁଛନ୍, କାହିଁକି ନା ସମସ୍ତେ ଚାହେଁସନ୍ ଯେ ନିଜର ଧାନ କେ କେନ୍ତା କରି ଗଭର୍ଣ୍ଣମେଣ୍ଟ ଠାନେ ବିକମୁ ଆର୍ 3100 ଟଙ୍କା ପାଇମୁ ବୋଲିକରି, କାହିଁକି ନା ଆମର ଆଶା ଆର୍ ଭରସା ଯେନ୍ 3100 ଟଙ୍କା। ଆର୍ ବିଜେପି ସରକାର ଆମର ଓଡ଼ିଶାରେ ଆସଲା ବେଲୁ 3100 ଟଙ୍କା ମିଲିଛେ। ହେଲେ ଦର୍ଶକ ବନ୍ଧୁ, ଆପଣ ମାନଙ୍କର କମେଣ୍ଟ ରହୁଛେ କି ସାର୍, ଆମେ ସୋଲାର ବୋରୱେଲ ରେ ଚାଷ କରିଛୁଁ, କିନ୍ତୁ ଯେତେବେଲେ ଆମର ସମବାୟ ସମିତିରେ ଆମେ ଯାଉଛୁଁ ଯେ ସେନେ ସଫା ସଫା ମନା କରିଦେଉଛନ୍ ଯେ ସୋଲାର ବୋରୱେଲ ରେ ଟୋଟାଲି ରବି ଫସଲର ଚାଷୀ ପଞ୍ଜୀକରଣ ନାଇଁ ହୁଏ ବୋଲିକରି। ହେଲେ ଆସୁନ୍ ସେ ଜିନିଷଟା ଜାନମା ହେବା, ଆପଣ କେନ୍ ପ୍ରୋସିଜର ରେ ହେବା, ସେଟା ପୁରା ଆଜି ମୁଇଁ ଆପଣକେ ପୁରା କ୍ଲିୟର କରିଦେମି। ଆପଣ ମାନେ ପ୍ରଥମ ଥର କରି ଆମର ଟେକ୍ନିକାଲ ଗୁଲଶନ ୟୁଟ୍ୟୁବ ଚ୍ୟାନେଲ ଆସିଥିଲେ ନିଶ୍ଚିତ ଭାବେ ଚ୍ୟାନେଲ କେ ସବସ୍କ୍ରାଇବ କରୁନ୍, କାହିଁକି ନା ଏମିତି ଇନଫର୍ମେଟିଭ ଭିଡିଓ ଆପଣ ମାନେ କେବଳ ଆମର ଚ୍ୟାନେଲ ମାଧ୍ୟମରେ ପାଇ ପାରବେ ଆଜ୍ଞା। ଚାଷୀ ବନ୍ଧୁ ଦେଖୁନ୍, ମୁଇଁ ଯେତେ ବି ଚାଷୀ ଭାଇ ମାନେ କମେଣ୍ଟ କଲେ ମତେ କି ସାର୍, ଏନ୍ତି ଏନ୍ତି ପ୍ରୋବ୍ଲେମ ହେଉଛେ ବୋଲିକରି, ତାରପରେ ମୁଇଁ ଡାଇରେକ୍ଟଲି ଫୋନ କଲି କଷ୍ଟମର କଲ ସେଣ୍ଟର କେ, ଯେ ସେମାନେ ପୁରା କହିଦେଲେ ମତେ ଯେ କେନ୍ ହିସାବେ ଆପଣ ମାନେ ଟୋକେନ ବନାବେ ବୋଲିକରି। ଆସୁନ୍ ଟିକେ ରେକର୍ଡିଂ ଟା ଶୁଣମା, ତାରପରେ ଆଗକେ ଯାମା। କଣ ସମସ୍ୟା? ସାର୍, ସୋଲାର ରେ ଆମେ ଧାନ ବୁଣିଛେ ଯେ ରେଜିଷ୍ଟ୍ରେସନ କରି ପାରମୁ କି ନାଇଁ ରବି ଫସଲର? ଆପଣଙ୍କର କନଜ୍ୟୁମର ନମ୍ବର ଅଛି ତ? ନା, ନା, ଇଲେକ୍ଟ୍ରିସିଟି ଥିଲେ ତ କନଜ୍ୟୁମର ନମ୍ବର ହେବ, ସୋଲାର ରେ ତ କନଜ୍ୟୁମର ନମ୍ବର ନାହିଁ। ସୋଲାର ରେ କନଜ୍ୟୁମର ନମ୍ବର ଥିବ ନା। ସୋଲାର ରେ ବେଲେ? ସୋଲାର ରେ ତ କିଣୁଛନ୍ତି, କନଜ୍ୟୁମର ନମ୍ବର ଗୋଟେ ପଡ଼ିଥିବ ନା। ହୁଁ, ହୁଁ। ତ ସେ କନଜ୍ୟୁମର ନମ୍ବର ଯଦି ପ୍ରଡ୍ୟୁସ୍ କରିବେ, ତାହେଲେ ଆପଣ ହେଇପାରିବ, ନହେଲେ ହେଇପାରିବ ନାହିଁ। ନହେଲେ ଆପଣ ଯାଇ DRCS କିମ୍ବା CS ଅଫିସରେ ଯୋଗାଯୋଗ କରନ୍ତୁ। ଠିକ୍ ଅଛି ସାର୍, thank you sir. ଆଜ୍ଞା, ଖାଦ୍ୟ ଯୋଗାଣ ଖାଉଟି ଯୋଗାଯୋଗ କଥା। ଧନ୍ୟବାଦ, ରହୁଛି, ନମସ୍କାର। ସୋ ଚାଷୀ ବନ୍ଧୁ, ଆପଣ ମାନେ ଶୁଣଲେ ତ, ମୁଇଁ ଯେତେବେଲେ କଷ୍ଟମର କେୟାର ସାଙ୍ଗେ କଥା ହେଲି କି ସାର୍, ଆମେ ରବି ଧାନ ଚାଷ କରିଛୁଁ ସୋଲାର ବୋରୱେଲ ରେ, ହେଲେ ଆମେ କେନ୍ତା କରି ଧାନ ମଣ୍ଡି ପଞ୍ଜୀକରଣ କରମୁ ବୋଲିକରି ଯେତେବେଲେ ମୁଇଁ କଥା ହେଲି ଯେ ସେମାନେ କାଣା କହେଲେ ଯେ ଆପଣ ତ ସୋଲାର କିଣିଛନ୍ କିମ୍ବା ଗଭର୍ଣ୍ଣମେଣ୍ଟ ରୁ ଆପଣ ପରଚେସ କରୁଛନ୍। ଦେଖୁନ୍, ଆପଣ ମାନେ ସମସ୍ତେ ଜାଣୁଛନ୍, ଡିପ୍ ବୋରୱେଲ ଗୁଟେ ହେସି ଇଲେକ୍ଟ୍ରିସିଟି ଗ୍ରୁପ ବାଲା ଚାର ଜଣ ପାଞ୍ଚ ଜଣ, ଆର୍ ଯେନ୍ ଜାଗାନେ ଗ୍ରୁପ ନାଇଁ ହେବା ସେ ଜାଗା କାଣା ଦେସି, ସେ ଜାଗାକେ ସୋଲାର ଗୁଟେ ଦେବା। ଯେ ସୋଲାର ଦେବା ସମୟାନେ ଆପଣକେ ସୋଲାର ପୁରା ବିଲିଂ ଦେଇଥିବା, ତାରପରେ ସୋଲାର ର ଗୁଟେ ଆକାଉଣ୍ଟ ନମ୍ବର କିମ୍ବା କନଜ୍ୟୁମର ନମ୍ବର ଲେଖା ହେଇଥିବା। ଆପଣ ମାନେ ଜାଣିଥିବେ କିମ୍ବା ଆପଣ ମାନେ ସେ ସ୍ଲିପ କେ ଆପଣ ମାନେ ହଜେଇ ଦେଇଥିବେ। ଯେ ଆପଣ ମାନେ ଦେଖୁନ୍, ଆପଣ ମାନେ ସୋଲାର ରେ ଧାନ ଚାଷ କରିଛନ୍ ଯେ ନିଶ୍ଚିତ ଭାବେ ଆପଣ ମାନେ ରବି ଫସଲର ରେଜିଷ୍ଟ୍ରେସନ କରି ପାରବେ, ବଟ୍ ଆପଣକେ କନଜ୍ୟୁମର ନମ୍ବର ଦରକାର। ଦେଖୁନ୍, କିସମ ପରେ ଆପଣକେ ଜଳସେଚନର ଉତ୍ସ ଗୁଟେ ଅଛେ ଫର୍ମ ରେ, ସେନେ ଆପଣ ମାନେ ସୋଲାର ଲଗେଇବେ, ଆର୍ ଉପର ଆଡ଼େ ଆପଣଙ୍କର କନଜ୍ୟୁମର ନମ୍ବର ଲେଖା ହେଇଛେ, ଯେନ୍ଟା କି ଆପଣଙ୍କର ଲିଫ୍ଟ ଆରୁ ବୋରୱେଲ ଲେଖା ହେଇଛେ। ଯେ ଲିଫ୍ଟ ଆରୁ ବୋରୱେଲ ଜାଗାନେ ଆପଣ ମାନେ ବୋରୱେଲ ଜାଗାରେ କାଟିକିନା ସେନେ ସୋଲାର ଲେଖିଦେବେ। ସୋଲାର ଲେଖିକିନା ଆପଣଙ୍କର ଯେନ୍ ଆକାଉଣ୍ଟ ନମ୍ବର ଅଛେ, ଯେନ୍ ସୋଲାର ର ଆପଣ ମାନକେ କନଜ୍ୟୁମର ନମ୍ବର ଯେନ୍ ଦିଆ ହେଇଛେ, ସେ କନଜ୍ୟୁମର ନମ୍ବର କେ ଦର୍ଶାବେ, ହେଲା, ଯେ ନିଶ୍ଚିତ ଭାବେ ଆପଣଙ୍କର ଯେନ୍ଟା କି ଟୋକେନ ଟା କମ୍ପ୍ଲିଟଲି ରେଜିଷ୍ଟ୍ରେସନ ହେଇଯିବା। ଯଦି ସମବାୟ ସମିତି ମନା କରୁଛନ୍ ବେଲେ ଡାଇରେକ୍ଟଲି ଆପଣ, ମୁଇଁ ଡେସ୍କ୍ରିପସନ ରେ ନମ୍ବର ଦେଇଦେମି, ଆପଣ ମାନେ କଲ୍ ସେଣ୍ଟର ରେ କଲ୍ କରିକିନା ଗୁଟେ ଗ୍ରିଭାନ୍ସ ଟା ଦେଇଦେବେ ଯେ ଆମର ଏଇ ସମବାୟ ସମିତିରେ ଆପଣ କହିଥିଲେ ସାର୍ କି ଆମେ ସୋଲାର ବୋରୱେଲ କନଜ୍ୟୁମର ନମ୍ବର ଥିଲେ ଚାଷୀ ପଞ୍ଜୀକରଣ କରିପାରମୁ ବୋଲିକରି, କିନ୍ତୁ ସମବାୟ ସମିତିରେ ସଫା ସଫା ମନା କରିଦେଇଛନ୍ ବୋଲିକରି। ସରକାର ଗାଇଡଲାଇନ ରେ ନାହିଁ କି ଓନ୍ଲି ଇଲେକ୍ଟ୍ରିସିଟି ରେ ହେବ ବୋଲିକରି, ଏନ୍ତି ଯେନ୍ PDF ଅଛେ ମୁଇଁ କାଲି ପଢିଛେ ସେନେ ନା ଯେ ଆପଣଙ୍କର କେନାଲ ଏରିଆ ହେଲେ ବି ଆପଣ ମାନେ କରିପାରବେ, ଆରୁ ସୋଲାର ହେଲେ ବି କରିପାରବେ। କାଁ ଲାଗି କରିପାରବେ? ଯେ ସରକାର ନିଜେ ଗଭର୍ଣ୍ଣମେଣ୍ଟ ର ସୋଲାର ଦେଇଛେ ଆପଣକେ। ଆପଣ ଜଣେ ଚାଷୀ ହନ୍, ଆପଣଙ୍କ ଗ୍ରୁପ ନାଇଁ ହେଲା ବୋଲିକରି ଆପଣକେ ସୋଲାର ଦିଆ ହେଇଛେ ଯେ ଆପଣ 100 ରୁ 10% ଆପଣ ମାନେ ସେନେ ଇଲେକ୍ଟ୍ରିସିଟି ନେଇ ଥାଇକିନା ସୋଲାର ର ଯେନ୍ ପାୱାର ଯେନ୍ ଅଛେ, କନଜ୍ୟୁମ ଯେନ୍ ହେଉଛେ, କନଜ୍ୟୁମର ନମ୍ବର, ଆକାଉଣ୍ଟ ନମ୍ବର ଦ୍ୱାରା ଆପଣ ମାନେ ପଞ୍ଜୀକରଣ କରିପାରବେ, ଯେନ୍ଟା କି ସଫା ସଫା କଷ୍ଟମର କେୟାର ସଙ୍ଗେ କଥା ହେଲା ପରେ ଜଣା ପଡଲା। ଆରୁ ଆଉ ଗୁଟେ କଥା କହେଲା ଯେ ଆପଣ ଯଦି କନଜ୍ୟୁମର ନମ୍ବର ନାଇଁ ନା ବେଲେ ଆପଣ ମାନେ ନିଜର CSO office କେ ଆପଣ ମାନେ ଭିଜିଟ କରୁନ୍ ବୋଲିକରି ସେମାନେ କହିଦେଲେ, ହେଲା। ଯେ ମୋର୍ କହେବାର ମୁତାବେକ ଦେଖୁନ୍, ସରକାର କହିଛେ ଯେ କଲ୍ ସେଣ୍ଟର କେ ପୁରା ଇନଫରମେସନ ଦେଇଛେ ଯେ କଲ୍ ସେଣ୍ଟର ଆମେ ପଚାରୁଛୁ ଯେ କଲ୍ ସେଣ୍ଟର ଆମକେ ଇନଫରମେସନ ଦେଉଛେ। ସମବାୟ ସମିତି ଯଦି ଆପଣକେ ମନା କରୁଛେ ଯେ ସୋଲାର ରେ ନାଇଁ ହୁଏ ବୋଲିକରି, ଯେ ଆପଣ ମାନେ ଗୁଟେ କମ୍ପ୍ଲେନଟା କରୁନ୍। ଡିସ୍କ୍ରିପସନ ରେ ନମ୍ବର ଦେଇଦେମି, ଆପଣ ମାନେ କଲ୍ ସେଣ୍ଟର ରେ କମ୍ପ୍ଲେନ କରୁନ୍ କି ସାର୍, ଆପଣକେ କହିଲୁ ଯେ ଆପଣ କହୁଛନ୍ ହେଇଯିବା ବୋଲିକରି, ଆମର କନଜ୍ୟୁମର ନମ୍ବର ଅଛେ କିନ୍ତୁ ରେଜିଷ୍ଟ୍ରେସନ ନାଇଁ ହେଉଛେ ବୋଲିକରି। ଠିକ ଅଛେ? କିଛି ବି ଡାଉଟ ଥିଲେ ଡାଇରେକ୍ଟଲି କମେଣ୍ଟ କରୁନ୍। ଆର୍ ଗୁଟେ କଥା, ଯେନ୍ ଆସନ୍ତା 25 ତାରିଖ ଲାଷ୍ଟ ଡେଟ୍ ଯେନ୍ ଅଛେ ରବି ଧାନ ମଣ୍ଡି ପଞ୍ଜୀକରଣର, ଯେନ୍ଟା କି ପ୍ରତ୍ୟେକ ବର୍ଷ 5ରୁ 6 ଦିନ ଏକ୍ସଟେଣ୍ଡେଡ ହେଇସି, ଡେଟ୍ଟା ବଢ଼ସି, ଯାହାକି ମତେ ଲାଗୁଛେ ଏଇ ମାର୍ଚ୍ଚ ମାସ ତକ୍, ପୁରା 31 ତାରିଖ ତକ୍ ଆପଣଙ୍କର ପଞ୍ଜୀକରଣ ଚାଲବା, ଡେଟ୍ ବଢ଼ାବା ନିଶ୍ଚିତ ଭାବେ। 100 ଟୁ 10% ପ୍ରତ୍ୟେକ ବର୍ଷ ବଢ଼ାସି ଯେ ଏହି ବର୍ଷ ବି ବଢ଼େଇ ପାରେ। ହେଲା, କିଛି ବି ଡାଉଟ ଥିଲେ ଡାଇରେକ୍ଟଲି ଆପଣ ମାନେ କମେଣ୍ଟ କରବେ, ଆର୍ ଭିଡିଓ ଯଦି ଭଲ ଲାଗିছে ଲାଇକ୍ କରିକି ସେୟାର କରବେ। ବହୁତ ବହୁତ ଧନ୍ୟବାଦ।